ବିରୋଧୀମାନକୁ ତାକର୍ ମୁହେଁ କଲା ମଖାବାର୍‌କେ ଆର୍ ଦୀର୍ଘ 24 ବର୍ଷ ଏକଛତ୍ରବାଦୀ ଶାସକ ଦଲରେ ଥିବା ବିଜୁ ଜନତା ଦଲର ଯେନ୍ ଲୋକମାନେ ପଚରଉଥିଲେ ଯେ ଧାନ କୁଇଣ୍ଟାଲ କେଭେ 3100 କରବ, ସେ ଲୋକମାନକର୍ ମୁହେଁ କଲା ଲେପବାର୍‌କେ ଆର୍ ସେ ଲୋକମାନକୁ ଉପଯୁକ୍ତ ଜବାବ ଦେବାର୍‌କେ ସହେଲାକେ ଆସିକରି ଭାରତୀୟ ଜନତା ଦଲର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ମୋହନ ଚରଣ ମାଝୀ ଯେନ୍ ଜବାବଟେ ଦେଇକରି ଗଲେ ସହେଲାର ବୀର ମାଏଡରେ, ଇହାଦେ ବି କାନ ଭିତରେ ଗୁଟେ ଗୁଞ୍ଜରଣ ସୃଷ୍ଟି କରୁଥିବା, ଯେନ୍‌ଟା କି 24 ବର୍ଷେ ଜବାବ ଦେଇକରି ହେ ସହେଲାର ମାଟି ଅସତ୍ କଥା କହିକରି ଗଲେ ନବୀନ ପଟ୍ଟନାୟକ। କିନ୍ତୁ କଥା ଦେଇକରି କଥା ରଖଲେ ଡବଲ ଇଞ୍ଜିନ ସରକାରର ଯେ ମୁଖିଆ ଅଛନ୍ ଇହାଦେ ଓଡ଼ିଶାର ମୋହନ ଚରଣ ମାଝୀ, ଭାରତୀୟ ଜନତା ଦଲର ସରକାର। ଆପଣମାନେ ସମସ୍ତେ ଦେଖି ସାରିଥିବେ, ଶୁନି ସାରିଥିବେ, ଅତକା ମୋର ଆର୍ କିଛି କହେବାର ନାଇନ। ଖାଲି ଧନ୍ୟବାଦଟେ ଅର୍ପଣ କରବାର ଅଛେ ଯେ କେନ୍ତା କରି ସୁଚାରୁ ରୂପେ ଚାଷୀର ଅସୁବିଧା ଯେନ୍ତା ନାଇଁ ହେବା, କଟନୀ ଛଟନୀ ଦୂରୀଭୂତ ହେଇ ପାରବା, ଉପଯୁକ୍ତ ହିସାବେ ସୁରୁଖୁରୁରେ ଆମର ଚାଷୀ ଭାଇମାନେ ତାକର ଧାନକେ ସରଳ ଉପାୟରେ ବିକ୍ରି କରି ପାରବେ, ସେଥିର୍ ଲାଗି ଟିକେ ସରକାର ପ୍ରଯତ୍ନବାନ ହଉନ୍ ବୋଲିକରି ଭିଡିଓ ବାର୍ତ୍ତା ଜରିଆରେ ମୁଇଁ ମୋହନ ଚରଣ ମାଝୀ ସରକାରକେ ଅନୁରୋଧ କରୁଛେଁ। ଜୁହାର ଦର୍ଶକ ବନ୍ଧୁ, ଯେନ୍ ମୋର୍ ନବଯୁବକ ଭାଇ ବହେନ ମାନେ, ଯେନ୍ ମୋର୍ ଅଗଣିତ ଶ୍ରୋତା, ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନେ, ମୋର୍ ମା ମାଉସୀ ନାନୀ ବହେନ ମାନେ, ଆପଣମାନକର ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍। ମୁଇଁ ମହେଶ ପଣ୍ଡା, ଆପଣମାନକର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେ ତରଫରୁ ଆପଣମାନକର ମଙ୍ଗଳ କାମନା କରବାର ସାଙ୍ଗେ ସାଙ୍ଗେ ଇ ଅଧ୍ୟାୟକେ ଆପଣମାନକୁ ସ୍ୱାଗତ ଜଣାଉଛେଁ, ଆପଣମାନକର ଉତ୍ତରାନ୍ତର ଉନ୍ନତି କାମନା କରୁଛେଁ ମା ତାରିଣୀଙ୍କ ପୀଠରେ। ଆର୍ ଇ ଅନୁରୋଧ କରୁଛେଁ ହାତ ଯୋଡ଼ି କରି, ନିଜର ପରିବାରର ଭାଇଟେ କି ପୁଅ ପୁତ୍ରା ଭାବି କରି ସଦା ସର୍ବଦା ମୋର ଉପରେ ଗୁଟେ ଆଶୀର୍ବାଦଟେ ରଖିଥିବେ। ଆର୍ ଦୟା କରି ଭିଡିଓକେ ଶେଷ ତକ୍ ଦେଖବେ। ଆର୍ ଯଦି ଭଲ୍ ଲାଗବା, ନିଶ୍ଚିତ ହିସାବେ ଲାଇକଟେ, ସେୟାରଟେ, କମେଣ୍ଟଟେ ଆର୍ ସବସ୍କ୍ରାଇବଟେ ନିଶ୍ଚିତ ହିସାବେ କରବେ ବୋଲି ଆପଣଙ୍କର ପରିବାର ହିସାବେ ମୋର ଗୁଟେ ଛୋଟିଆ ଅର୍ଦ୍ଦଲି ରହୁଛେ। ଯେତ୍‌କି ଦିନ ୟୁଟ୍ୟୁବ ଚ୍ୟାନେଲ ଖୁଲଲିନ, ସବୁବେଲେ ଅନବରତ ମୋର ଦାବି ଉଠୁଥିଲା ବିଜୁ ଜନତା ଦଲର ସରକାରକେ ଯେ ଚାଷୀ ଯେନୁ ହସୁଛେ, ସେ ରାଜଟା ଯାକ ହସି ପାରବା। ଯେନୁ ଚାଷୀର ମୂଲ୍ୟ କିଛି ନାଇନ, ସେନୁ ସରକାରର ମୂଲ୍ୟ ବି କିଛି ନାଇନ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ମୋର ବିଗତ ଅଧ୍ୟାୟମାନକୁ ଦେଖିନୁନ୍, ଯେନ୍ ସମୟାକେ କି କୌଣସି ଲୋକର ମୁଡ ଉଠାବାର ତାକତ ନାଇଁ ଥାଇ, ସେ ସମୟାନୁ ମୋର ଅନବରତ ଦାବି ଉଠୁଛେ ଯେ କେନ୍ତା କରି ଧାନ କୁଇଣ୍ଟାଲ 3100 ଟଙ୍କା ହଉ, ଜୟ ଯବାନ ଜୟ କିଷାନ ନାରାର ଯଥାର୍ଥତା ପ୍ରତିପାଦନ କରାଯାଉ। ଯେନ୍ ରାଜେ ଚାଷୀ କାନ୍ଦସି, ସେ ରାଜର ସରକାର ଯାଏସି। ଇଟା ମୁଇଁ ଆଗରୁ ଆପଣମାନକର ସାମନାରେ ବିଭିନ୍ନ ପ୍ରକାର ଭିଡିଓମାନେ ଥୋଇ ସାରିଛେ, ଯେନ୍‌ଟା କି ଆପଣମାନେ ଦେଖି ସାରିଛନ୍, ବହୁତ ଭଲ ଆଶୀର୍ବାଦମାନେ ବି ଦେଇଛନ୍। ସେ କଥା ଆଜ୍ ସତ୍ ହେବାର୍‌କେ ଯାଉଛେ ଯେ ସୁବିଧା ଅସୁବିଧା ଅନେକ କଥା ମିଲିକରି ଚଲସି। 24 ବର୍ଷର ଭିତରେ ଯେ ଖାଲି ଦୁଇଟା ମାସ ଭିତରେ ବିଜୁ ଜନତା ଦଲର ଯେ କଥାକଥିତ ସୁପର ସିଏମ ଥିଲେ, ଭରତ କାର୍ତ୍ତିକେୟନ ପାଣ୍ଡିଆନ ଯେନ୍ ଥିଲେ, 500-600 କୋଟି ଟଙ୍କାର ଉଡ଼ାଜାହାଜ ବସି ପାରଲେ, ସେଠୁ ସରକାରର ଶ୍ରଦ୍ଧା ରହେଲା। ହେଲିପ୍ୟାଡ 5-5 ଲକ୍ଷର ବନାଗଲା, ଖଣି ଖାଦାନ ଲୁଟାଗଲା, ପଇସାର କମି ନାଇଁ ଥାଇ। 25 ବର୍ଷର ଶାସନ କଲା ଭିତରେ ବି ପଇସାର କମି ନାଇଁ ଥାଇ। ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଆପଣମାନେ ଜାନି ସାରିଥିବେ, ଦେଖି ସାରିଥିବେ, ଦରକାର ଉପରେ ଥାନା ଭଙ୍ଗା ଯାଇ ପାରିଛେ, ଜେଲ ଭିତରେ ଗୋବିନ୍ଦ ସାହୁକେ ମର୍ଡର କରାଯାଇ ପାରିଛେ। ପ୍ରତାପ ଜେନାର ଯେ ଥିଲେ ପ୍ରଫୁଲ୍ଲ ସାମଲ, ସେ ତାକେ ରୋଡ ଉପରେ ଗାଡି ଆକ୍ସିଡେଣ୍ଟ କରି କରି, ଆକ୍ସିଡେଣ୍ଟର ଆଖ୍ୟା ଦେଇକରି ମରା ଯାଇ ପାରିଛେ। କେତେ କେତେ ମା ବହେନଙ୍କର ଇଜ୍ଜତ ଲୁଣ୍ଠନ କରାଯାଇଛେ, କେତେ କେସ୍ ଥାନାକେ ଆଇଛେ ତ ଆଇଛେ, ନା ତ କେତେକଟା ହେନ୍ତେ ହେନ୍ତେ କାଳର ଗର୍ଭେ ଲୀନ ହେଇଯାଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଯେ ମୁଡ୍ ଉଠାଲା ତାର ମୁଡ୍ କଟାଗଲା। ପଥର ଖୁଦାନୁ ନେଇକରି, ନଏତ ନଲିଆନୁ ନେଇକରି, ବାଏଲ ଉଠାନୁ ନେଇକରି, ନମିନେସନ ଫିଲଅପ କରବାର ତକ୍ ବିଜୁ ଜନତା ଦଲର ଲୋକ ନାଇଁ ହେଲେ ବାକି ଲୋକ କରି ନାଇଁ ପାରୁଥି। ମୋର କହେବାର ତାତ୍ପର୍ଯ୍ୟ ହଉଛେ, ଅର୍ଥ ହଉଛେ, ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଯେ ଇମାନଙ୍କର ବିନା ଇଶାରାରେ ପତର ନାଇଁ ହଲୁଥି। କିଛି ନାଇଁ ପାଇଲେ ଶେଷକେ 33 କୋଟି ଦେବା ଦେବୀର ବସବାସ ଯାହାତୁ ରହେସି, ଗୋରୁ ବେପାର ବି ବିଜୁ ଜନତା ଦଲର ଲୋକମାନେ କଲେ, ମାତ୍ର ମାତ୍ର କେଇଟା ଟଙ୍କାର ଲୋଭରେ। ପଇସା ଭରପୁର ଥିଲା ସରକାରର ହାତେ, ଅପବ୍ୟୟ ଖର୍ଚ୍ଚ କରାଯାଇଛେ ଲକ୍ଷ୍ମୀ ବସ ଷ୍ଟାଣ୍ଡର ନାଁରେ। ବିଭିନ୍ନ ପ୍ରକାର ମୁଡା ଧୁଡା କୁଡ଼ି କରି ଅସତ୍ ଅନ୍ୟାୟ ଉପାୟରେ ଆବାସ ଯୋଜନାକେ ନେଇକରି ଗଛ ଜଗାନୁ ଆରମ୍ଭ କରି କରି ଗୁହାଲ ବନା ତକ୍ ହରିଲୁଟ କରି କରି ବିଭିନ୍ନ ପଇସାମାନେ ନିଜର ପକେଟ ଗରମ କରିଛନ୍। ସରକାରର ପାଖେ ରାଜସ୍ୱ କେତନି କେତେ ଥିଲା, ଯେନ୍ଟା କି ସ୍ପଷ୍ଟ ଆପଣମାନେ ଦେଖି ପାଇଥିବେ। ନୂଆ ଓ ତାର ବାହାରେ ବିଭିନ୍ନ ପ୍ରକାର ମହିଳା ମା ମାନଙ୍କୁ ଭୋଟ ବାକସ ବନେଇ କରି ଆକୃଷ୍ଟ କରବାର କେ ବିଭିନ୍ନ ଯୋଜନା ସରକାର କରି ପାରଲେ। ସେହି ସରକାରର ଯେ ସୁପ୍ରିମୋ ଥିଲେ, ଅଛନ୍ ବର୍ତ୍ତମାନ କେ ବି, ନବୀନ ପଟ୍ଟନାୟକ ଆମର ଇ ସହଲା ମାଠକେ ଆସିକରି ଚାଷୀ ମାନଙ୍କୁ 100ଟା ଟଙ୍କାର ବୋନସ ଘୋଷଣା କରି କରି ଯାଇଥିଲେ। କିନ୍ତୁ ଆଜ୍ ଦିନ ତକ୍ ସେଟା ଦୀର୍ଘ 8, 10, 12 ବରଷ ଭିତରେ ନା ଚାଷୀର ଟଙ୍କାଟେ ଉନ୍ନତି କରି ପାରଲେ, ନା ଓଡ଼ିଶା ଭର କେନ୍ସିନୁ, କେନ୍ସି ବ୍ଲକ ନୁ ଗୁଟେ ମତେ ଉଦାହରଣ ଦେଖେଇନୁନ୍ ଯେ କେନ୍ସିନୁ ଚାଷୀର ଲାଗି ଶୀତଲ ଭଣ୍ଡାର ଗୁଟେ ବି ଖୁଲି ନାଇଁ ପାରଲେ। ମିଲ୍ ମାଲିକ ମାନଙ୍କର ସାଙ୍ଗେ ପ୍ରିୟା ପ୍ରୀତି ପରିପୋଷଣ କରି କରି ଚାଷୀର ନୁ ଲୁଟ ଉଦ୍ୟମ ଚଲଲା। ତାକର ସେ ଚାଷୀର ନିଶାସ ପଡଲା ଯେ ସରକାର ଖପିଗଲା। ଆର୍ ଦିନୁ ଦିନକେ ବିଜୁ ଜନତା ଦଲର ନାଁ ଗୁଟେ ଥିଲା ବୋଲି ଆମର ତଲର ପିଢ଼ି ଆର୍ ନାଇଁ ଜାନନ୍, ଇତାକର ଇଏ ଅନ୍ୟାୟ ଦାଦାଗିରି ଲାଗି ବୋଲି କରି। ଯେ ଯେନ୍ଟା ଲୋକ କହୁଥିଲେ 4.5 କୋଟି ଓଡ଼ିଆର ହୃଦୟରେ ଯିଏ ବସବାସ କରସି, 4.5 କୋଟି ଓଡ଼ିଆର ହୃଦୟରେ ଯଦି ବସବାସ କରି କରି 100ଟା ଟଙ୍କା ବୋନସ ଦେବାର କ୍ଷମତା ଥିଲା, ଆଜ୍ ଦିନ ତକ୍ ଠକଲେ କାଁ କରି? ଯେ ଦେଖୁନ୍, ଆର୍ ବି ଅସତ୍ କହିଛନ୍ ଆଜ୍ଞା, ପଦମପୁର କେ ଜିଲ୍ଲା ଘୋଷଣା କରମୁ ବୋଇଲେ ଦୁଇ ଥର ତିନ୍ ଥର ଆସିକରି ବାଇ ଇଲେକ୍ସନ ଟା ଜିତି ଗଲା ପରେ ବି ସେଟା ବି ଠକି ନେଲେ, କୋର୍ଟ କଚେରୀ ମାମଲାରେ ଉଲଝେଇ ନେଲେ। ଇହାଦେ ଗୁଟେ ପାର୍ଟିଟେ ମୁଡ୍ ଟେକିଛେ, ଯେନ୍ଟା କି ବିଜୁ ଜନତା ଦଲର ବି ଗ୍ରୁପ ହେ। ସେମାନେ କିଛିଟା ମହିଳା ମା ମାନକୁ ନେଇକରି ବିଭିନ୍ନ ଗାଁ ମାନକେ ସରକାର ବିରୋଧୀ ଅପପ୍ରଚାର ମାନେ ଚାଲିଛନ୍। 300 ୟୁନିଟ ବିଜଲି ଦେଲେ କେଁ, ଠକି ନେଲେ ଛାଡ଼ ହୋ, ଏନ୍ତା ପ୍ରକାରର ନାରାବାଜି ମାନେ ତାକ ସୃଷ୍ଟି ହଉଛେ। ସେ ମହିଳା ମା ମାନକୁ ହାତ ଯୋଡ଼ି କରି ମୋର ବିନୀତ ଅନୁରୋଧ ରହେବା ଯେ ଆଜ୍ଞା, ଯେନ୍ ରାଜେ ଯେନ୍ ଦେଶେ ମା କେ ସମ୍ମାନ କରାଯାଏସି, ସେ ଦେଶଟା ସୁନିଶ୍ଚିତ ଆଗକେ ବଢ଼ସି। ପ୍ରାୟ ପ୍ରାୟ ଆପଣ ମାନକୁ ମୁଇଁ କହେବାର କେ ଯାଉଛେ, ଯତ୍ର ପୂଜ୍ୟନ୍ତେ ନାରୀ ତତ୍ର ପୂଜ୍ୟନ୍ତେ ଦେବତା। ହେ ମା ଜାତକେ ଆମେ ସମ୍ମାନ ଦେଖାସୁ, ହାତ ଯୋଡ଼ି କରି କହୁଛେ, ଯେନ୍ ଚାଷୀର ରେଟ 3100 ଟଙ୍କା କଲେ ଆପଣ ମାନେ ଗାଁ ଗାଁ ଯାଇକରି ପ୍ରଚାର କାଁ ହେଲା ଯେ ନାଇଁ କରବାର? 6ଟା ମାସର ସରକାର ସୁଭଦ୍ରା ଯୋଜନାରେ ଆପଣ ମାନେ ପାଉଛନ୍ କି ନି 5-5 ହଜାର ଟଙ୍କା ଗାଁ ମାନକେ ଆମର ଉଠେଇକରି କହୁନ୍। ଚାଷୀକର ରେଟ ଧାନ 3100 ଟଙ୍କା କରିଛନ୍ କି ନି ସରକାର କହୁନ୍। ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ଶୈଶବରୁ ଯାକ ଯୌବନ ତକ୍ ଆସି ପାରସି। ହଠାତ୍ ଜଣେ ଯୌବନ ଅବସ୍ଥାରେ ପଦାର୍ପଣ କରି ନାଇଁ ପାରେ। 24 ବର୍ଷର ଭିତରେ ସ୍ପୃହା ତମର ନାଇଁ ଥାଇ ଯେ ସେ 24 ବର୍ଷର ଶାସନକେ କାଣା କାଣା କାମ କରିଛନ୍, ସେଟା କେନ୍ତା ଗାଁ ଗାଁ ନାଇଁ କରି କରି ସ୍ପେସିଫିକ ଗୁଟେ ଦଲକେ ଟାର୍ଗେଟ କରା ହଉଛେ। ମୁଖ୍ୟମନ୍ତ୍ରୀ ଯେନ୍ ଘୋଷଣା କରିଥିଲେ, ଭାରତୀୟ ଜନତା ପାର୍ଟି ଯେନ୍ ଘୋଷଣା କରିଥିଲେ, ସେଇ ଘୋଷଣାଟା ଖାଲି ଭାରତୀୟ ଜନତା ପାର୍ଟିକେ ଯେନ୍ ମାନେ ଭୋଟ ଦେଇଛନ୍ ସେମାନେ ପାଇବ ବୋଲିକରି କହିଥିଲେ କି ଆପଣ ମାନେ ସମସ୍ତେ ପାଉଛନ୍? ପୁରୀ ଶ୍ରୀମନ୍ଦିରର ଚାରି ଦ୍ୱାର ଖୋଲା ହଉ, ଖୋଲା କଥା ହଉ କି କର୍ପସ ଫଣ୍ଡ ଜରିଆରେ 500 କୋଟି ଟଙ୍କାର ଘୋଷଣା କରାଯିବାର କଥା ହଉ, ଧୀରେ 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 ପ୍ରତିଶ୍ରୁତି ଭାରତୀୟ ଜନତା ପାର୍ଟି ତାକର ପାଳନ କରବାର କେ ଯାଉଛନ୍। ନିଜେ ଖୁଦ୍ ମୁଖ୍ୟମନ୍ତ୍ରୀ ଆସିକରି ସହଲାର ବୀରମାଟରେ ଚାଷୀ ମାନକୁ ଯେନ୍ଟା ସବସିଡି ଦେଇଛନ୍, 3100 ଟଙ୍କା ବୋଲିଥିଲେ, 3100 ଟଙ୍କା ଧାନ କୁଇଣ୍ଟାଲ ଆପଣମାନଙ୍କର ସାମ୍ନାରେ ହେଇଛେ। ବିଭିନ୍ନ ଚାଷୀ ନେତା ମାନେ ଭୁଆଁ ବୁଲାବାର କେ ଯାଉଛନ୍ ଯେ ଆପଣମାନଙ୍କର ସବସିଡିଟା କେଭେ ପଡବା କିଏ ଜାନେ, କିନ୍ତୁ 48 ଘଣ୍ଟା ଭିତରେ ପଡବା ବୋଲିକରି ସରକାର ପ୍ରତିଶ୍ରୁତିବଦ୍ଧ ହନ୍। ଆର୍ ଯେନ୍ଟା କି ଦେଇ ସାରିଛନ୍, ଆପଣମାନେ ଦେଖି ସାରିଥିବେ ମୋର ପ୍ରିୟ ଦର୍ଶକ ବନ୍ଧୁ। କଥା ଦେଇକରି ଯଦି ନାଇଁ ରଖଲେ, ବାକି ରହେଲା 3000 ଟଙ୍କା ଭତ୍ତା। ତାରପରେ ଧର୍ମେନ୍ଦ୍ର ପ୍ରଧାନ କହିଥିବାର 300 ୟୁନିଟ ବିଜଲି ଫ୍ରି, ମା ମାନଙ୍କୁ, ପ୍ରତ୍ୟେକ ମହିଳା କାର୍ଡଧାରୀ ମା ମାନଙ୍କୁ 1000 ଟଙ୍କା ଦେବାର କଥା। ଧୀରେ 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 ପ୍ରତିଶ୍ରୁତି ପାଳନ ନିଶ୍ଚିତ ହିସାବେ କରବେ ବୋଲି ଆମର ଆଶା ଅଛେ। ନା ତ ଆପଣମାନଙ୍କର ସାଙ୍ଗେ ଆମେ ବି ବସିକରି ବିରୋଧ କରମୁ। ସମସ୍ତେ ମିଳିମିଶି କରି ଗୁଛା ହେଇକରି ଗୁଟେ ସ୍ୱର ନେମା, ଜୟ ଯବାନ, ଜୟ କିଷାନ। ମିଳିତ ହେଇକରି ଗୁଛା ହେଇକରି ଆନ୍ଦୋଳନ କେ ଉତିରମା ଯେ ସରକାର କେ କେନ୍ତା କରି ହାତେ ଗୁଡେ ସହଯୋଗ କରି କରି ତାକର ପ୍ରତିଶ୍ରୁତି କେ କେନ୍ତା କରି ଭଲ କରି ପାଳନ କରି ପାରବେ। ଆଜ୍ ଯଦି ଆମେ ସପୋର୍ଟ ରେ କହି ପାରୁଛୁ, କାଲକେ ବିଜେପି ର ବିପକ୍ଷରେ ବି କହି ପାରମୁ, ଯଦି ପ୍ରତିଶ୍ରୁତି ପାଳନ ନାଇଁ କରବେ। ମୋର ପ୍ରିୟ ଦର୍ଶକ ବନ୍ଧୁ, କେତେକ ଲୋକ କହୁଛନ୍ ଭାରତୀୟ ଜନତା ପାର୍ଟିର ଚଠା କୁକୁର ବୋଲି, ବିଲକୁଲ ନୁହେଁ ସେ ଆଜ୍ଞା। କେନ୍ସି ପାର୍ଟିର, କେନ୍ସି ଦଲର ଗୁଲାମଗିରି କରବାର ଆମର ଚରିତ୍ର ନୁହେଁ ସେ। କିନ୍ତୁ କଥା ଦେଇକରି ଯେ କଥା ନାଇଁ ରଖଲା, ଆମେ ତାହାକେ ଅସତ୍ୟା ବୋଲସୁଁ। ଆର୍ ଯେ କଥା ଦେଇକରି କଥା ରଖିଛନ୍, ନିଶ୍ଚିତ ସମର୍ଥନଟେ କରମା। ସଭେ ହେଇକରି ହାତେ ଗୁଡେ ସହଯୋଗ କରି କରି କେନ୍ତା କରି ଇ ପ୍ରତିଶ୍ରୁତିକେ ବିଜେପି ସରକାର ପାଳନ କରବା, ସେଥିର୍ ଲାଗି ତାକର ଉପରେ ପ୍ରେସର ବି ପକାମା, ଅନୁରୋଧ ବି କରମା, ଆର୍ ମିଳିମିଶି ହେଇକରି ଓଡ଼ିଶାର ସୁଖ ସମୃଦ୍ଧିକେ, ବିକାଶ ଧାରାକେ ଆଗକେ ବଢ଼ାମା। ଜୟ ଯବାନ, ଜୟ କିଷାନ, ଜୟ ମା।